ମେନ୍ ଟା ହେଲେ ନିଜେ ପଇସା ପତର୍ ନାଇଁ ଥିଲେ କିଛି କରି ନାଇଁ ପାର। ପଇସା ପତର୍ ହେଲେ ହେବା, ତମେ କେନ୍ ଭଲ୍ ମେଡିକାଲ୍ କେ ଗୁଟେ ଯିବ, ଦେଖେଇ ହେବ। ଚଲ। ସୋ ହ୍ୟାଲୋ ଏଭ୍ରିୱାନ୍, କେନ୍ତା ଅଛ ସଭେ? ୱେଲକମ୍ କରୁଛେଁ ଆର୍ ଗୁଟେ ନୂଆ ବ୍ଲଗ୍‌ରେ। ତ ଫ୍ରେଣ୍ଡସ୍, ସକାଲ 8 ବାଜିଛେ ଆର୍ ପାଗଟା କେନ୍ତା ଅଛେ ଦେଖ। ପାଗ କେନ୍ତା ଅଛେ, ପୁରା ବାଦଲ କରୁଛେ ଦେଖ, ଖରା ନାଇଁ କରବାର୍ ତାଲ। ଇଆଡ଼େ ବସିଛନ୍ ଲଭଲି ରମେଶ ତାର୍ ମା ସାଙ୍ଗେ। ତ ଆମେ ବ୍ରଶ୍ କର୍ମା। ରିକିକେ ତ ଟୋଟାଲି ଭଲ୍ ନାଇଁ ଲାଗ୍ବାର୍, 2 ଦିନ ହେଲା ରିକି ଟିକେ କେନ୍ତା ଟିକେ ଦୁର୍ବଳିଆ ଲାଗୁଛେ, ଟିକେ ବଲ୍ ଶକତ୍ ନାଇଁ ଲାଗ୍ଲା ଭଳି ଲାଗୁଛେ। ପୁରା ଟୋଟାଲି ତାକତ୍ ନାଇଁ ଲାଗ୍ଲା ଭଳି ଲାଗୁଛେ। ସେଥିପାଇଁ ରିକି ନାଇଁ ଉଠବାର୍ ତାଲ୍। ମୁଇଁ କହିଲି ସେମାନକେ, ଉଠୁଥିଲେ, ମୁଇଁ କହିଲି ସେମାନେ ରେଷ୍ଟ କର, ମୁଇଁ ବ୍ରଶ୍ କରିକିନା ଆଇସି, ତାପରେ ତମକୁ ପାଏନ୍ ଆନିଦେମି, ତାପରେ ବ୍ରଶ୍ କର ବୋଲି କହିଲି, ତ ସେମାନେ ରେଷ୍ଟ କରିଛନ୍। ତ ଚଲ, ଆଗେ ବ୍ରଶ୍ କରିଦେମା, ମୁଇଁ ବ୍ରଶ୍ କର୍ମା ଫଟାଫଟ, ତାପରେ ରିକିକେ ଟିକେ ଉଠାମା। ତାପରେ ଦେଖମା, ଇଆଡ଼େ ମୁଇଁ ଆନିଛେ କଲଗେଟ୍ ବ୍ରଶ୍, ତ ଆଗେ ବ୍ରଶ୍ କରିଦେମା। ତ ଫ୍ରେଣ୍ଡସ୍, ଇଆଡ଼େ ଆମେ ବ୍ରଶ୍ କର୍ମା। ଇଆଡ଼େ ପାଏନ୍ ଆନିଛେଁ ବାଲ୍ଟିନେ। ତ ଫ୍ରେଣ୍ଡସ୍, ବ୍ରଶ୍ କରବାଟା ସରିଗଲା ଏବେ, ତ ଏବେ ରିକି ପାଏନ୍ ଆନି ଯିମା। ଆମର ତ ବ୍ରଶ୍ କରବା ସରିଗଲା। ତ ଏବେ ଯିମା ପାଏନ୍ ଆନି, ଯେନ୍ଟା ରିକିକେ ବ୍ରଶ୍ କରାବାର ଅଛେ। ଗୋଟେ ବ୍ରଶ୍ କରାବାର ଅଛେ, ନାଇଁ ନାଇଁ ହେଇପାରେ। ତ ଚାଲ ଯିମା ପାଏନ୍ ଆନି ଆମେ। ତ ଚାଲ ଯିମା ଆମେ ପାଏନ୍ ଆନି ଏବେ। ପାଏନ୍ ଆନି ଯିମା। ତାପରେ ଦେଖମା ଇଆଡ଼େ। ଦେଖ କେନ୍ତା ପାଗ ଅଛେ ଦେଖ ମାନେ। ଏଟା ହେଲା ପାଏନ୍ ଟାଙ୍କି। ଏଟା ମାନେ କାଁ ଶାଗ୍ ଧୁଆ ହେଲା ନା ହେଦେ? ମାଖନ୍ ଡାଲ୍। ଏଟା ବସିଛନ୍ ହେଦେ। ଅଙ୍କି ପାନ୍ ମାରୁଛେ ହେଦେ। ହଁ। ଏଟା ମାମୁ ହଲ୍ ଆନଲା ନା ସକାଳ ଧର୍ମ କାଁ କାମ କଲା ଭାଗି ଯିଆ। ତ ଫ୍ରେଣ୍ଡସ୍, ଆମର ପାନ୍ ମାରବା ସରିଗଲା। ଏବେ ପାନ୍ ମାରି କରି ପାଏନ୍ ନଉଛେ ଏଟା। ଇଆଡ଼େ ନେମା ପାଏନ୍, ପାଏନ୍ ରଖିଦେମା, ତାପରେ କି ଡାକି ଆନମା। ତ ଚାଲ, ଏବେ ରିକିକେ ଡାକି ଆନୁ ଟିକେ। କେନ୍ତା କରୁଛନ୍, କାଁ କରୁଛନ୍ ଯେ? ଉଠଲେ କେନ୍ତା ଯେ? ରିକି, ଚାଲ। ତ ଇଆଡ଼େ ରିକି ଉଠିକରି ବସଲେନ ଏବେ। ଚାଲ। ତ ଟୋଟାଲି ତାକତ୍ ଏକା ନାଇଁ ଲାଗ୍ବା ବୋଲୁଛନ୍, ଦୁର୍ବଳିଆ ଲାଗୁଛେ ବୋଲୁଛନ୍। ତ ସେମାନକେ ନେଇକିନା ବ୍ରଶ୍ କରାମା। ବ୍ରଶ୍ କରିକିନା ଟିକେ ଚା ଚୁଇ ଟିକେ ପିଆବାର୍ ପଡ଼ବା। ଗୋଟେ ସପ୍ତାହ ପୁରା ମକା ଜଣା ହେଲା, ମକା ଛାଡ଼ଲା ଏବେ ଟିକେ ଦୁର୍ବଳିଆ ଲାଗୁଛେ। ତ ଫ୍ରେଣ୍ଡସ୍, ରିକିକେ ବ୍ରଶ୍ କରିକିନା ଘରକେ ଆନଲୁ ଏବେ। ତ ଏବେ ଟିକେ ଗୁରସ୍ ଟିକେ ତପେଇ ଦେମା ସେମାନକେ। ଦୁର୍ବଳିଆ ଲାଗୁଛେ, ଗୁରସ୍ ଟିକେ ତପେଇ ଦେମା। ଗୁରସ୍ ଟିକେ ପିଆମା। ଟିକେ ବି ଭଲ୍ ଲାଗ୍ବା। ଏଉଁ ତୋର୍ ବ୍ୟାଟେରୀ ନାଇଁ ନ କେଁ? ଫୁଲ୍ ଚାର୍ଜ ହେଲାନ। ଏଟା ମା ମଡ଼ା କାଟୁଛେ ଏବେ। ମାଖନ୍ ଡାଲ୍ ସାଙ୍ଗେ ରନ୍ଧା ହେବା। ଜୋର୍ ହେଲା ତାର ଯିବ। ତ ପାନ୍ କେ ଟିକେ ଉତରେଇ ଦେମା ଆର୍ ଗୁରସ୍ ଟିକେ ଗରମ କର୍ମା। ତ ଫ୍ରେଣ୍ଡସ୍, ସିଆଡ଼େ ଦେଖି ଗୁରସ୍ ଟା ଏନେ ଦେଇଦେଲେ। ତ ଇଆଡ଼େ ରମେଶ ନାନ ଧରିଛେ, ଆମେ ଯାଉଛୁଁ ସେଠାନ୍କେ, ଯେନ୍ତା କି ମଚା ଗୁଟେ ଗାଡ଼ବା ଅଛେ ମାଖଡ଼ି କାଜେ ଆମର୍ ଭଟା ନା। ତ ମଚା ଗାଡ଼ଲେ ଏକା ମାଖଡ଼ି ଖେଦି ହେବା, ନହେଲେ ତ ମାଖଡ଼ି ନାଇଁ ଖେଦି, ମାଖଡ଼ି କେ ନାଇଁ ଜଗି, ନହେଲେ ମାଖଡ଼ି ମାନେ ଆସ୍ବା ଆରମ୍ଭ ହେଇଗଲାନ, ଖବ୍ ଆସୁଛନ୍। ତ ଇଆଡ଼େ ରମେଶ ଟିକେ ନାନ ଧରଲା ଆର୍ ଯାଉଛେ ମୋର୍ ସାଙ୍ଗେ। ସେନେ ମଚା ଗାଡ଼ମୁ, ମଚା ଗାଡ଼ିକିନା ପଲେଇ ଆସ୍ମୁ। ଯେନ୍ତା କି ସେନେ ଗଲେ ସେ ମଚା ନ ବସିକିନା ମାଖଡ଼ ଖେଦି ହେବା। ଏଇଟା ଧରିଛେ, କପଡ଼ା ମାନେ ବି ବାନ୍ଧା ବୁନ୍ଧି କରବାକେ, ଆରୁ ନାନ ଧରିଛେ। ଗାଡ଼ମୁ, ସାନା ସୁନି କରିଦମୁ, ମଚା ବନାମୁ। ତ ଚାଲ ମଚା କେ ଯିମା, ମଚା କେ ଗଲା ପରେ ଏକା ସେନା ବନାମା, ସବୁ ଦେଖାମି ଚାଲ। ତ ଆମେ ଭଟା ପହଞ୍ଚି ଯାଇଛନ୍ ତାଙ୍କ ଇଆଡ଼େ। ତ କାଲି ଆକ୍ଚୁଆଲି ମଚା ଗାଡ଼ି ଦେଇଛନ୍ ଅମ୍ମା ମାନେ। ମଚା ଗାଡ଼ି ବୋଲି ଆସିଥିଲେ, ହେଲେ ଅମ୍ମା ମାନେ ମଚା ଗାଡ଼ି ଦେଇଛନ୍। ଇଆଡ଼େ ରମେଶ ବାନ୍ଧୁଛେ ଦେଖ ଏବେ। ଯେନ୍ଟା ତାରଟା କାଲି ଖଣ୍ଡେ ଛାଡ଼ିଥିଲା, ତ ସେଟା ବାନ୍ଧି ଦଉଛେ ଏବେ। ବାନ୍ଧା ବାନ୍ଧି କରୁଛେ। ଯେନ୍ତା ବି ହଉ, ଏନେ ଛନ ବସି ବସି କରି ବି ମାଖଡ଼ି ମାନକେ ଦେଖି ହେବା। ଇଆଡ଼େ ଦେଖ, ଏନ୍ତା ଏନ୍ତା କରି ଗୁଟେ ଦେଖି ହେବା କିନି ଯେନ୍ଟା ବି। ଆରୁ ଏନେ ହେଲେ ବଡ଼ା ଗୋଟେ ବସବା ଜାଗା ନାଇଁ ଥିଲା, ଗୋଟେ ଅସୁବିଧା, ତ ସେଥି ମଚା ଗୋଟେ ବନାବାର ଏକା। ତ ଏଇଟା କାଲି ବନେଇ ଦେଇଛନ୍ ମଚା, ତ ଆଜି ଖାଲି ବସମା, ସାଙ୍ଗେ ଦେଖମା ମାଖଡ଼ି ମାନଙ୍କ ହାଲଚାଲ, ନା କାଣା କର୍ମା। ତ ଭାଇ, ଆକ୍ଚୁଆଲି ମକେ ଯେନ୍ତା 2 ସପ୍ତାହ ହେଲା, 2 ସପ୍ତାହ, ସରି, ଗୋଟେ ସପ୍ତାହ ପରେ ଯେନ୍ଟା ଗଣେଶ ଓହ୍ଲାଲା, ତାନୁ ଯେତ୍କି ଜର୍ ହଉଛେ, ଜର୍ ହଉଥିଲା, ତ କାଲି ଆକ୍ଚୁଆଲି ଟିକେ ଭଲ୍ ଲାଗଲା। କାଲି ଟିକେ ଭଲ୍ ଲାଗଲା, ତ ସେଥି ମୁଇଁ ଇଟା ଆଏସେ। ତ କାଲିର ନୁ ରିକିକେ ବି ପୁରା କେନ୍ତା ଦୁର୍ବଲିଆ ଲାଗିଯାଇଛିନା, ବଲ୍ ସକତ୍ କିଛି ନାଇଁ ଲାଗ୍ବା, ସେ ପୁରା ହତାଶ ହେଇଯାଇଛେ। ତ ତାକେ ବି ଏବେ ହସ୍ପିଟାଲ ନେବା କାଜେ ଟିକେ ଅସୁବିଧା, ତ ତାକେ କାଣା କର୍ମି, କେନ୍ତା କର୍ମି, ମୋର୍ ବୁଦ୍ଧି ବି କିଛି ନାଇଁ ଦିସ୍ବା। ତ ଭାଇ, ଖୁବ୍ ଅସୁବିଧା, ଆର୍ କାଣା କହେମି। ତାକେ ବି ଟୋଟାଲି ଭଲ୍ ନାଇଁ ଲାଗ୍ବା, ବଲ୍ ସକତ୍ କିଛି ନାଇଁ ଲାଗ୍ବା। ତ ସେ ସିଙ୍ଗଲ୍ ଥିଲେ ଗୋଟେ ଅଲଗା କଥା, ଲେକିନ୍ ଏବେ ସେ ପ୍ରେଗନେଣ୍ଟ ଅଛେ, ତ ସେଥିକାଜେ ବି ଟିକେ ମକେ ଟିକେ ଡର୍ ଲାଗୁଛେ। ତ କେନ୍ତା କର୍ସି କାଣା ଟିକେ ଜଣା ନାଇଁ ପଡ଼ବାର୍ ତାର୍। ତ ସେ ବି କହୁଛେ ଭଲ୍ ନାଇଁ ଲାଗ୍ବା, ଦୁର୍ବଲିଆ ଲାଗୁଛେ, ବଲ୍ ସକତ୍ କିଛି ନାଇଁ ଲାଗ୍ବା ବୋଲୁଛେ। ତ ଦେଖୁଛେଁ କାଣା କରିପାରବି କାଣା ନାଇଁ। ଏବେ ତାକେ ଗୁରସ୍ ଟିକେ ତପେଇ ଦେନି ଆର୍ ଆସନି, ତାକେ ପିଇବ ଏନି ପିଇଲା। ତାପରେ ଆମ୍ମା ରାନ୍ଧୁଥିଲା, ଆମ୍ମାକେ ରାନ୍ଧି ସାରିଲା ପରେ ଭାତ ଯୋଡ଼େ ଦେବୁ, ସେ ଖାଇବା, ତାକେ ଟିକେ ଭଲ୍ ଲାଗ୍ବା, ବଲ୍ ସକତ୍ ଟିକେ ଲାଗ୍ବା ବୋଇନି ଆର୍ କହିଦି କରି ଆସନି। ଆର୍ କାଣା କହେମି ଭାଇ, ଯେନ୍ ଦୁଃଖ୍ ଯେତେ ଜାଣେ, ଇ ବର୍ଷ ଆମ ଘର୍ ସବୁ ଲୋକକେ ଜର୍। ଖୁବ୍ ହେଟା ହଉଛେ। ଗଲା ବର୍ଷ ନୁ ପୁରା ଶନି ନୂଆଖାଇ ବଏଲେ। ଗଲା ବର୍ଷ ନୁ ଯେନ୍ତା ଆକ୍ସିଡେଣ୍ଟ ହେଲା, ଏଇ ବର୍ଷ ନୁ ଖାଲି ଜର୍ ମୁଡ଼୍ ଏକା ସବୁ ହଉଛନ୍ ଆମ ଗାଁ ନ। ସବୁ ଘରେ। ବଡ଼ବାଗ ଘରେ ପୁରା ଖାଲି ଜର୍ ମୁଡ଼୍ ଏକା ଖାଲି। ଯାର୍ ଘରେ ବି ଜର୍। ଆର୍ ମାମୁଁ ଘରେ ବି ଏନ୍ତା, ମାମୁଁ ଘରେ କିଏ ନାଇଁ ଉଠବା। ସବୁ ପଡ଼ିଛନ୍, ସବକେ ଜର୍ ହଉଛେ। ତ ସେମାନକେ ତାକେ ସେ ଦେଖବ, ଇଟାକେ ସେ ଦେଖବ, ସବୁ ଭିଡ଼୍। ଆର୍ ମାମୁଁ ଭଲ୍ ଥିଲେ ତାକେ ଦେଖସନ୍, ତାକେ କେନ୍ ଡକ୍ଟରକେ ଫୋନ୍ କର, କେନ୍ କାଣା କର, ସେମାନେ ହେଟା କରସନ୍। ତ ଏବେ ସେମାନେ ଏକା ଜର୍ ହଉଛେ, ତ ସେମାନକେ ଦେଖବାର୍ ଲୋକ୍ କିଏ ନାଇଁ ନ। ବଲ୍ କାଣା କରବେ, ଏନକେ ଆମ ଘରେ ଆମେ ପଡ଼ିଛୁଁ। ବଲ୍ କାଣା କରବ, ଦେଖବାକେ କିଏ ନାଇଁ। କେନ୍ ପଏସା ପତର୍ ଅସଲ ସେ ମେଡିକାଲ ଯିବା କାଜେ ହେଲେ ମେନ୍ଟା ହେଲା ପଏସା, ପଏସା ପତର୍ କିଛି ନାଇଁ। ବୋଇଲେ କାଣା କରବ? ଯଦି ହସ୍ପିଟାଲ ଗଲ ବି ବୋଇଲେ ହସ୍ପିଟାଲ ଗଲେ କାଣା ଦେଖବା? ତମେ କେନ୍ ଇଞ୍ଜେକ୍ସନ୍ ଦିଏ ନାଇଁ, କିଛି ନାଇଁ। ଫେର ଛୁଚା ଟାବଲେଟ୍ ଦେବା ଆର୍ ଯ ବଲବା ତ ହେନେ ଜର୍ ଛାଡ଼ବା। କିଛି ନାଇଁ। ମେନ୍ଟା ହେଲେ ନିଜେ ପଇସା ପତର୍ ନାଇଁ ଥିଲେ କିଛି କରି ନାଇଁ ପାର। ପଇସା ପତର୍ ହେଲେ ହେବା, ତମେ କେନ୍ ଭଲ୍ ମେଡିକାଲ୍‌କେ ଗୁଟେ ଯିବ, ଦେଖେଇ ହେବ, ସେନ ଇଞ୍ଜେକ୍ସନ୍ ପତର୍ ନେବ କି ମେଡିକାଲ୍ ଯଦି କେନ୍ ଟ୍ୟାବଲେଟ୍ ଫ୍ୟାବଲେଟ୍ ଆନବ, ମେଡିସିନ୍ ବଏଲେ ଏକା ଜର୍ ଛାଡ଼ବା, ନହେଲେ ନାଇଁ। ଆର୍ ତମେ ଗଭର୍ନମେଣ୍ଟ ହସ୍ପିଟାଲ୍ ଅଛେ, ହେନେ ଯାଇସି ତ ଜର୍ ଛାଡ଼ିଯିବା, ଏଇଟା ସେଟା ସେ ସିଷ୍ଟମ୍ ନାଇଁ ହେଇପାରେ। କାଏଁ ଯେ ଭଲ୍ କିନା ଦେଖନ୍ ଏକା ନାଇଁ ଏଇଟା। ତ ଭଲ୍ କିନା ପଚରେ ଏକା ଦେଖନ୍ ନାଇଁ ଯେ କାଣା ହଉଛୁ କାଣା ବୋଲିକରି। ତ ସେଥାନକେ ଯିବ କାଣା ସୁଖେ ସୁଖେ ବେକାର ଟାଇମ୍ ୱେଷ୍ଟ। ତ ସେ ବାଗିର୍ ଅଛେ, ଆର୍ କାଣା କରବ? ତ ସେଥିର୍ କାଜେ ଏକା ମୁଇଁ କେନ୍ ଆଡ଼େ ଯାଇ ନାଇଁ ପାରବା କି ବ୍ଲଗ୍ ବନେଇ ନାଇଁ ପାରବା, ଜାନଲ। ଘରେ ତ ଏତ୍କି ଅସୁବିଧା ଅଛେ ବୋଲେ ତମକେ କାଣା କରବ? କେନ୍ ଆଡ଼େ ଯାଇ ହେଲେ ପାରବ, ସେମାନକେ ଛାଡ଼ି ଦେଇ କରି କେନେ ଯାଇ ହେଲେ ପାରବ କି କେନେ ଭିଡ଼ିଓ ହେଲେ ବନେଇ ଯାଇ ପାରବ। ତ ଇ ଭଳିଆ ହଉଛେ ଭାଇ, ସେଥିର୍ ମୋରଟା ବ୍ଲଗ୍ ଆକ୍ଚୁଆଲି ଭଲ୍ ବ୍ଲଗ୍ ବି ନାଇଁ ଆସି ପାରୁଥିବା କି ଡେଲି ବି ବ୍ଲଗ୍ ନାଇଁ ଆସବା। ଏନ୍ତା ଅସୁବିଧା ଅଛେ, ଏନ୍ତା ଅସୁବିଧା ନେ ଗୁଟେ କାଣା କରମି କାଣା, ଟିକେ କମେଣ୍ଟ କରିକିନା କୁହ ଯେ କାଣା କଲେ ହେବା, କାଣା କଲେ ନାଇଁ, ମୁଇଁ ତ ଟିକେ ନାଇଁ ଜାନବା। ତ ସେଟା ଟିକେ କୁହ କମେଣ୍ଟ କରିକିନା ଯେ ଏନ୍ତା ସିଚୁଏସନ୍ ନେ କାଣା କଲେ ହେବା କାଣା ନାଇଁ। ତ ଫ୍ରେଣ୍ଡସ୍, ଇଆଡ଼େ ଆମ୍ମା ବି ଆସଲାନ, ଇଆଡ଼େ ରମେଶ ବି ଏତେ ମଚାନେ ବସିଛେ। ତ ଏବେ ମୁଇଁ ଯିମି ଘରକେ। ଏବେ ମୁଇଁ ଘରକେ ଗଲା ପରେ ଭାତ ଭାତ ଖାଇବି କି ଖାଇଲେ କି ନାଇଁ, ଟିକେ ସେମାନକେ ଟିକେ ଉଠେଇକିନା ଖୁଆବାକେ ପଡ଼ବା। ତ ସେଥିପାଇଁ ଏବେ ମୁଇଁ ଘରକେ ଯିମି। ଘରକେ ଗଲା ପରେ ସବୁ ଖାନା ପିନା କରିକିନା ତାପରେ ସେମାନକେ ଗାଧେଇ ଗୁଧେଇ ଯିବାକେ ଟିକେ କହି କରି ଆମେ ବି ଟିକେ, ମତେ ତ ଟିକେ ହେଲେ ବି ଟିକେ ଭଲ୍ ନାଇଁ ଲାଗ୍ବା ତ। ତ ଗୋଡ଼ ହାତ ଟିକେ ଧୋଇ ଧୁଆ କରି ଗାଧା ପାଧା କରିବି, ଟିକେ ଖାନା ଫାନା ଟିକେ ଖାଇବାକେ ପଡ଼ବା। ତ ଚାଲ ଯିମା ଏବେ ଘରକେ, ଘରକେ ଗଲା ପରେ ଭେଟମା ଚାଲ। ତ ଫ୍ରେଣ୍ଡସ୍, ଘରକେ ଆସିଗଲି ମୁଇଁ। ଇଆଡ଼େ ଦେଖ ରିକି କାଣା କରୁଛେ, ଉଠଲେ କି ନାଇଁ? ରିକି, ଖାଇଲ କି ନାଇଁ? ଖାଇଲେ କାଣା ହେଲା ଭାତ ଫାତ? ମୁଡ୍ ଖୁବ୍ ବୁଲୁଛି। ଉଠ ଚାଲ, ଖାଇବ ଚାଲ। ତ ଦେଖ, ସେମାନେ ଖାଇଥିବା ନା ବୋଇଲେ ସେ ରିକି ବି ଖାଇବାର ନାଇଁ। ହେର ଶୋଇଛନ୍। ମୁଡ୍ ବୁଲଉଛେ ବୋଲୁଛନ୍। ତ ଏଇନା ଭାତ ଭୁତି କାଢ଼ା କୁଢ଼ି କର୍ମା ଆର୍ ଖାଇମା। ତ ଫ୍ରେଣ୍ଡସ୍, ଇଆଡ଼େ ଭାତ ଶାଗ ମୁଇଁ କାଢ଼ି କରି ରେଡ଼ି କରି ଆନଲିନ। ଇଆଡ଼େ ରିକିକେ ବି ଦେଇଦେଲି ଖାଇବା ପାଇଁ। ତ ରିକି ବି ଇଆଡ଼େ ଖାଉଛନ୍। ତ ଇଆଡ଼େ ମୁଇଁ ବି ଖାଇଦେମି। ମୁଇଁ ଆସ୍ଲା ବେଲେ ଶୋଇଥିଲେ, ଖାନା ପିନା କିଛି ନାଇଁ। ତ ସେଥିପାଇଁ ଭାତ କାଢ଼ଲେ, ଉଠାଲେ ଆର୍ ଖାଉଛେଁ ହେଥିଲାଗି। ମୁଡ୍ ବୁଲଉଛେ ବୋଲୁଛନ୍। ତ ଏଇଟା ହେଲା କୁମଡ଼ା ଡାଲ୍ ଆର୍ ଅମୃତ ମଡ଼ା। ଏଇଟା ଆମ୍ମା ରାନ୍ଧଲା ଆର୍ ଭଟା ହେଇଗଲା। ତ ଫଟାଫଟ ଖାଇଦଉଁ, ଖାଇସାରିଲା ପରେ ଟିକେ ବାହାରେ ଟିକେ ବସାମା, ମୁଡ୍ କେନ୍ଦୁଛେ ବୋଲେ ତେଲ୍ ତୁଲା ଟିକେ ଲଗେଇଦେମା। ତ ଚାଲ ଫଟାଫଟ ଖାଇଦଉଁ, ଖାଇଲା ପରେ ତାପରେ। ତ ଫ୍ରେଣ୍ଡସ୍, ଖାନା ପିନା ସରିଗଲା। ରିକି ବି ଖୁଆଇ ଖୁଆକିନା ସେ ବସିଛନ୍ ଘରେ। ତ ଏଇ ତ ଥିଲା ଗୋଟେ ଛୋଟିଆ ବ୍ଲଗ୍ ଗୋଟେ। ତ ଏଇ ବ୍ଲଗ୍ଟା କେନ୍ତା ଲାଗ୍ବା ଟିକେ କମେଣ୍ଟ ବକ୍ସରେ କମେଣ୍ଟ କରି କହିବେ। ଭିଡ଼ିଓ ଭଲ ଲାଗଲେ ଭିଡ଼ିଓ ଗୋଟେ ଲାଇକ୍ କରିଦେବେ, ଚ୍ୟାନେଲ୍ ନୂଆ ହେଲେ ଚ୍ୟାନେଲ୍ ଗୋଟେ ସବସ୍କ୍ରାଇବ୍ କରିଦେବେ। ତ ଆଜି ଭିଡ଼ିଓଟା ଏଇନେ ରଖମା, ମିଲମା ଫେର୍ ନେକ୍ସଟ ଭିଡ଼ିଓରେ। ଜୟ କଳାହାଣ୍ଡି।